Everyone, welcome back to my vlog. ଆଉ କେନ୍ତା ଅଛ ସଭେ? ଇଟା ମୋର୍ ବାପାର୍ ବର୍ଥଡେ ଥିଲା, ଆଉ ଆମେ ତାଙ୍କର୍ ବର୍ଥଡେ କେନ୍ତା ସେଲିବ୍ରେଟ୍ କଲୁ ଯେ ଭିଡ଼ିଓକେ କଣ୍ଟିନ୍ୟୁ କରାକେ। ଆଉ ଇଟା ଥର୍ସଡେ। ଫାର୍ଷ୍ଟ ମୁଇଁ ଅଫିସ୍ ଆଟେଣ୍ଡ କଲି, ଆସିଥିଲା ମୋର୍ ବସ୍, ବେଲେ ବସ୍ ବସିକରି ଆସିଯାଇଥିଲି ବିଲେମୁଡ଼ାକେ। ଆଉ ବିଲେମୁଡ଼ାରେ ଦେଖ, ଗୁଟେ ବି ଲୋକ୍ ନି ଥିଲେ, କାଏଁ ଯେ ଖରା ବହୁତ ଜ୍ୟାଦା ହଉଥିଲା। ତାପରେ ଇଟା ମତେ ବାପା ଆନିଲେ, ଆଉ ଘରେ ମୁଇଁ ଫାର୍ଷ୍ଟ ତ ଇଟା ଲଞ୍ଚ କରିଦେଲି। ଆଉ ଲଞ୍ଚରେ ଥିଲା ପଖାଲ, ଚିକେନ୍ ଆଉ ତରକାରୀଟେ ହେଇଥିଲା। ସେଟା ଖାଇକରି ଟିକେ ଟାଇମ୍ ରେଷ୍ଟ କରିଦେଲି। ଆଉ ଫିର୍ ସନ୍ଧ୍ୟାରେ ଆମେ ବାହାରି ଯାଇଥିଲୁ ଆମର୍ ଭୁଖା ପେଟ୍କେ ଶାନ୍ତ କରବାର୍ ଲାଗି, ମଞ୍ଚୁରିଆନ୍ ଟିକେ ଖାଇବାର୍ ଲାଗି। ଆଉ ଇନର୍ ମଞ୍ଚୁରିଆନ୍ କିଏ କିଏ ଖାଇଛ ଯେ ବିଲେମୁଡ଼ାରେ, କମେଣ୍ଟ କରବ ହେଲା। କିନ୍ତୁ ଆମେ ବାହାରି ଯାଇଥିଲୁ ଷ୍ଟେସନାରୀ ସପ୍କେ, କାଏଁ ଯେ କି କିଛି ସାମାନ ନେବାର ଥିଲା ଷ୍ଟେସନାରୀରୁ। ଆଉ ସେନୁ ସାମାନ ନେଇକରି ଆମେ ଫେର୍ ଘର୍ ପହଞ୍ଚି ଗଲୁ। ଆଉ ମୁଇଁ ତ ଭ୍ଲଗିଂ କରୁଛେଁ, କାଣା କରୁଛେଁ କିଏ ଜାନେ, ମୁଇଁ ଥରେ ଥରେ ଭୁଲି ହିଁ ଯାଇସି କି ମୁଇଁ ଭ୍ଲଗିଂ କରୁଛେଁ ଆଉ ଭିଡ଼ିଓ କ୍ଲିପ୍ସ ନେବାର୍ ଲାଗି। ତ ଇଟା ଫେର୍ ଦେଖ, ଆର ଦିନ ସକାଲେ ଫ୍ରାଇଡେ ଲଞ୍ଚ କରିଦେଲି, ଯେନ୍ଥିରେ କି ବାସି ଥିଲା ଅଣ୍ଡା ଆଉ ଶାଗ୍ ରାନ୍ଧିଥିଲେ ମୋର୍ ମା ଆଉ ଆଲୁ ଭଜା। ଆଉ ଇଟା ଖାଇକରି ଟିକେ ଟାଇମ୍ ରେଷ୍ଟ କରିଦେଲି। ଆଉ ବାସି ଖାଇଲେ ତ ବହୁତ ଝୁମରା ଲାଗ୍ସି ଭାଇ। ଏଇଟା ସନ୍ଧ୍ୟାରେ ଆମେ ବାହାରି ଯାଇଥିଲୁ ମୋର୍ ଦିଦି ସାଙ୍ଗେ କେକ୍ ଆନବାର୍ ଲାଗି। ଆଉ କିଛି ରାସନ ସାମାନ ବି ଆନବାର୍ ଥିଲା, ତ ସେଟା ଆନିକରି ଆମେ ପହଞ୍ଚି ଯାଇଥିଲୁ ଗୁପଚୁପ୍ ଠେଲାକେ ଗୁପଚୁପ୍ ଖାଇବାର୍ ଲାଗି। ଆଉ ବିଲେମୁଡ଼ା ଯେନ୍ ଯେନ୍ ମାନେ ବି ମୋର୍ ଭିଡ଼ିଓ ଦେଖୁଛ, କମେଣ୍ଟ କରବ କି ତୁମକେ ମାନକେ କାହାର ଗୁପଚୁପ୍ ବେଶୀ ପସନ୍ଦ ଲାଗ୍ସି। ଆଉ ଇନୁ ଆମେ ଗୁପଚୁପ୍ ଖାଇଲୁ, ଆଉ ଗୁପଚୁପ୍ ଖାଇ ସାରିଲା ପରେ ଫେର୍ ଘରକେ ପହଞ୍ଚି ଯାଇଥିଲୁ। ଆଉ ଇଟା ଦେଖ, କେତେ ସିମ୍ପଲି ଆମେ ଡେକୋରେଟ୍ କରିଥିଲୁ। ବାପାକେ ବେଶୀ ଝକମକ ପସନ୍ଦ ନି କି ମା ବି ବେଶୀ ଇଏ ନି କର କହିଲେ ବେଲେ ଆମେ ଇଟା ସିମ୍ପଲି ଡେକୋରେଟ୍ କରିଦେଇଥିଲୁ। ଆଉ ତାଙ୍କର୍ ଡେକୋରେସନ୍ କରି ସାରିଲା ପରେ ଇଟା ଫେର୍ ଆସି ଯାଇଥିଲେ ବାପା, କେକ୍ କଟିଂ କଲେ। ଆଉ ଆମର୍ ନନୀକେ ଦେଖ, କେନ୍ତା ଧରିକରି ତାପରେ କେକ୍ କାଟୁଥିଲେ, କେତେ ସୁଇଟ୍ ଲାଗୁଥିଲା ସେ ମୋମେଣ୍ଟଟା ପୁରା। ତାର୍ ବାଦେ ଇଟା କେକ୍ କଟିଂ ସାରିଲା, ଖାଇ ଖୁଆ ସାରିଲୁ, ଆଉ ଆମେ ଇଟା ଡିନର୍ କରିକି ଭ୍ଲଗ୍କେ ଏଣ୍ଡ କର୍ମା। Bye bye.